ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିର ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ହର୍ବାଲ ଜିନିଷ ଦେଖବାର୍‌କେ ମିଲବା। ତ ଏଇଟା ଦେଖୁନ୍, ମୁଇଁ ଡାଲିମଟେ ତୁଲୁଛି, ଯେନ୍ଟା କି ଗଛେ। ଆପଣମାନଙ୍କୁ ଆଗରୁ ତ ବହୁତ ଥର ଦେଖାଲିନ ଡାଲିମଟା। ତ ଡାଲିମ ଗୁଟେ ଏନେ କେନେ ନାଇଁ ପାଚିଥାଇ, ଲେକିନ୍ ଫାଟି ଯାଇଥିଲା ବେଲେ ମୁଇଁ ତୁଲି ପକାଲି। ତ ଏଟା ଦେଖୁନ୍, ଏଟା ଫାଟି ଯାଇଛେ ଇଆଡ଼େ। ତ ଏଟା ୱେଷ୍ଟ ଯିବା ଯା ତୁଲି ପକାସି ବୋଇଲି। ଆଉ ତୁଲି ପକାଲି, ଫେର୍ ଏଦେ ବାହାରି ଗଲିନ ମୋର୍ ମା ଘରକେ ଯିବାର୍ ଲାଗି। ଆଉ ନାଇଁ ଯାଏ ବୋଲି ତ କହିଥିଲି, ଲେକିନ୍ ମୋର୍ ନାନୀ ଆସୁଛେ ବେଲେ କିନି ସେ କହେଲା ବେଲେ, ଆଉ ଗାଡ଼ି ବି ନଉଛନ୍ ବେଲେ ହେଥିର୍ ଲାଗି ମୁଇଁ ପଲାଲି। ତ ଏଇଟା ଦେଖୁନ୍, ଫେର୍ ବାହାରି ଗଲିନ ମୁଇଁ ବରଗଡ଼ ଯିବାର୍ ଲାଗି, ଆମର ମା ଘର୍ ଯେନ୍‌କେ ଯିମି ଇହାଦେ। ତ ସକାଲୁ ଏଇଟା ମୁଇଁ ରେଡ଼ି ହଉଥିନି, ଆଉ ଏଇଟା ଟାଇମ୍ ହେଇଥିଲାନ 6, 6:30 ପାଖାପାଖି। ତ ବସ୍‌ରେ ଆମେ ନାଇଁ ଯାଉ, ଏଥର କାର୍‌ରେ ଯିମୁ ବେଲେ ହେଥିର୍ ଲାଗି ନାଇଁ ଲେଟ୍ କେ, ନାହେଲେ ବସ୍‌ରେ ଯଦି ଯିବାର ଥିଲା ତ 6:30 ଆଡ଼େ ପଲେଇ ଯାଏସୁଁ। ତ ଆର ମାନେ ରେଡ଼ି ହେଇକିରି ବାହାରକେ ଗଲେନ। ଏଇଟା ଦେଖୁନ୍, ମୁଇଁ ରେଡ଼ି ହଉଥିନି ଆଉ ସମ୍ବଲପୁରୀ ଶାଢ଼ୀଟେ ମୁଇଁ ପିନ୍ଧି ପକାଲିନ। ଗରମ ଦିନ ଯେନ୍ତା ହଉଛେ, ସମ୍ବଲପୁରୀ ଶାଢ଼ୀ କାଣା ନାଇଁ ପିନ୍ଧବ, ଅଲଗା କାଣା ପିନ୍ଧବ ବେଲେ ମରବ। ତ ହେଥିର୍ ମୁଇଁ ସମ୍ବଲପୁରୀ ଶାଢ଼ୀ ଗୁଟେ ପିନ୍ଧି ପକାଲି। ଆଉ ଏଇଟା ଦେଖୁନ୍, ବାହାରି ଗଲୁନ। ଆଉ ଇହାଦେ କିନି ଏଇଟା ଆମେ ପହଞ୍ଚି ଗଲୁନ ଟିକ୍ରାପଡ଼ା ପାଖ ପାଖ। ତ ମୁଇଁ ଭିଡ଼ିଓ ବେଶୀ ନାଇଁ କରିନ, ଭିଡ଼ିଓ କରି କାଣା ନାଇଁ ହୁଏ କି ନି କହେ, ମତେ ବାନ୍ତି କେଥିନି ଲାଗ୍ସି ଏନ୍ତା ଗାଡ଼ି ମଟରରେ ଗଲେ। ତ ହେଥିର୍ ଲାଗି ମତେ ବାନ୍ତି ଲାଗି ମୁଇଁ ବିଲକୁଲ ବି ଭିଡ଼ିଓ କରି ନାଇଁ ପାରେ। ଆଉ କିନି ମେଡ଼ିସିନ ମୁଇଁ ଦୁଇଟା ଖାଇ ପକେଇଥିଲି ନ, ହେଥିର୍ ଲାଗି ବଲବାର୍ ଟା ମତେ କିଛି ନାଇଁ ଲାଗଲା। ଲେକିନ୍ ଆର ବନ୍ନ କିଛି ନାଇଁ କି ଖାଇକିନି ବେଲେ ଏସି ଲଗା ହେଇଥିଲା ବେଲେ ହେଥିର୍ ଲାଗି ଦୁଇ ଭାଇକୁ କେଥିନି ପୁରା ବାନ୍ତି କଲେ ରାସ୍ତା ସାରା। ତାକୁ ଭଲ୍ ନାଇଁ ଲାଗୁଥାଏ, ମେନ୍ତା ଲାଗୁଛେ ଦୁଇ ଭାଇ ପୁରା ଶୁଇ ନାଇଥାନ୍। ଆଉ କିନି ଯେନ ଟିକେ ଗାଡ଼ି ଅଟକାଲେ ନାଇକେଁ ବାନ୍ତି କରି ପକାନ୍। ତ ଏଇଟା ଯେନ୍ ଆମେ ଯାହାର ଗାଡ଼ିରେ ଯାଉଛୁ ନାଇକେଁ, ତାକର୍ ବାପା ସାଙ୍ଗେ, ଆରବର ବାପା ସାଙ୍ଗେ ନାଇକେଁ ତାପନେ ସାଙ୍ଗ ହେସନ୍ ବେଲେ ହେଥିର୍ ଲାଗି ତାକର୍ ଗାଡ଼ିଟା ସୋରୁମ୍ ନୁକେ ନଉଥିଲେ ମେନ୍ତା ଲାଗୁଛେ। ତ ତାପନେ ଯାଉଛନ୍ ବୋଲି କହିଲେ କି ମୁଇଁ ବାହାରି ଯାଇଥିଲି ଯିବାର୍ ଲାଗି। ତ ତାକର୍ ଲାଗି ଏକା ମୁଇଁ ମୋର୍ ମା ବାପାକେ ଦେଖି ପାରିଲି, ତାହାକୁ ବହୁତ ବହୁତ ଧନ୍ୟବାଦ। ତ ତାକର୍ ଗାଡ଼ିରେ ନେଲେ ବୋଲି ମୁଇଁ ଦେଖି ପାରିଲି, ନାହେଲେ କେନେ ମୁଇଁ ଯାଇଥିଲି ଯେ ବସ୍‌ରେ ବେଲେ ତ ତାର୍ ବାପା ନାଇଁ ଏକା ବୋଲିଥିତେ। ବାକି ନାଇଁ ବାହାରିଥିଲି ଯେହେତୁ ବେଲେ ମୁଇଁ ବାଧ୍ୟ ଯାଇଥିତି ବି। ଆଉ ଏଇଟା ଦେଖୁନ୍, ଆମେ ପହଞ୍ଚି ଯାଇଥିଲୁ ବରପାଲି। ମୁଇଁ ଭିଡ଼ିଓ ବାଟା କିଛି ଆଉ ନାଇଁ କରିନ। ତ ଏଇଟା ବରପାଲି ପହଞ୍ଚି ଗଲୁ। ତ ଇହାଦେ ପହଞ୍ଚି ଗଲୁ ଆମର୍ ଘରକେ, ମୋର୍ ମା ଘର୍ ଯେନ୍ଟା। ତ ଦେଖୁନ୍, ଛୁଆମାନେ ଖେଲୁଛନ୍, ରିକୁ ଖେଲୁଛେ, ରୋନକ ଖେଲୁଛେ, ଆମର୍ ପରୀକେ ଦେଖୁନ୍, ମୋର୍ ଗୁଲୁ ମୁଲୁ ଚୁନୁ। ତ ଏଇଟା କିନି ତାଇ କାଣା ଗୋଟେ କହିନ ବେଲେ ସେ ତଲେ ଉଣ୍ଡି ନେଇ, ତାର୍ ଖେଲନା ବିଲକୁଲ କାହାକେ ଖେଲି ନାଇଁ ଦିଏ। ତ ଦେଖୁନ୍, ସେ ରିକୁ ନଉଛେ ମେନ୍ତା ଲାଗୁଛେ, ସେ ଲାଗି ପଡୁଛେ ତାନୁ ଗାଲି ଲାଗବାର୍ ଲାଗି। ତ ଏଇଟା ମୁଇଁ ବସିକିରି ଭିଡ଼ିଓ ଟିକେ କରି ପକାଲି। ତ ଆର ବାବୁ ସେ ଖେଲୁଛନ୍, ଅର୍ଣ୍ଣବ କିନି ପଲାଲା ଘରକେ। ତ ମୁଇଁ ତ ତାର୍ ଲାଗି ବୋଲି ଟିକେ ମନେ ଲାଗ୍ବା। ତ ତାକେ ଛାଡ଼ି କେଭେ ନାଇଁ ରହୁଥି ଅଲଗା। ତ ଦେଖୁନ୍, ଏଇଟା ମୋର୍ ବୋହୁ ଚାହା ପିଉଛନ୍, ଏଇଟା ମୁଇଁ ଟିକେ ଭିଡ଼ିଓ କରିଥିନି। ତ ଛୁଆ ପଲେଇ ଗଲା ଯେ କିନି ମତେ ବିଲକୁଲ ବି ଭଲ୍ ନାଇଁ ଲାଗ୍ବା। ତ ଆର ମାନଙ୍କୁ ଛାଡ଼ିକରି ମୁଇଁ କେବେ ବି ନାଇଁ ରହିଥାଇ। ତ ଏଇଥର ଫାର୍ଷ୍ଟ ଟାଇମ୍ ମୁଇଁ ଏକଲା ରହିଲି, ମୋର୍ ଗୁଟେ ଛୁଆକେ ଛାଡ଼ିକରି, ଗୁଟେ ଛୁଆକେ ଧରିକରି। ତ ଦେଖୁନ୍, ଏଇଟା ସକାଲେ ଥିଲା ଆର ଦିନ। ତ ଏଇଟା ମୁଇଁ କିନି କଲରା ଥିଲା, ଏଇଟା କାଟି ନଉଥିଲି, ମୋର୍ ବୋହୁ ରାନ୍ଧୁଥିଲେ ବେଲେ ମୁଇଁ ଟିକେ କାଟି କୁଟା ନଉଥିଲି। ତ ଏଇଟା ଫେର୍ ରାନ୍ଧିଲି ମାଂସ। ଚିକେନ୍ ମଟନ୍ ଏଇଟା କର୍ମା। ତ ଇହାଦେ ଦେଖୁନ୍, ଚିକେନ୍ ରାନ୍ଧୁଛେଁ। ଚିକେନ୍ ଲଗାବାର୍ ଲାଗି ପିଆଜ୍ ସବୁ ଆଉ ଏଇଟା ମସଲା ମାନେ ସବୁ ଅଛେ। ତ ଏଇଟା ଇହାଦେ ଚିକେନ୍ ରାନ୍ଧମି, ଚିକେନ୍‌କେ ଫ୍ରାଏ କରମି। ଆଉ ଏନୁ କିନି ସକାଲେ ବାସି ଭାତ, ତାର୍ ମାନେ କିନି ପଖାଲ୍ ଭାତ କରସନ୍, ତ ବହୁତ ହି ବଢ଼ିଆ ଲାଗ୍ସି। ତ ଚାଲୁନ୍, ମୋର୍ ଚିକେନ୍ କେନ୍ତା ହେଇଛେ ଦେଖୁନ୍। ଇହାଦେ କଷୁଛେଁ ବୋଲୁନ୍ ତ, ଆଉ କିନି ମୋର୍ ଭିଡ଼ିଓ ନାଇଁ ଦେଇ ପାରବା ବେଲେ କିନି। କଡ଼େଇ ବି ନାଇଁ ହେବା, ତ ମୁଇଁ ଗୁଟେ ହାତେ ନାଇଁ ପାରବା, କପଡ଼ା ଧରିକି ଗୁଟେ ଆନମି, ଫେର୍ ଆପଣମାନଙ୍କୁ ଫେର୍ ଦେଖଉଛେଁ। ତ ଦେଖୁନ୍, କେତେ ସାରା ପୁରା ମାଂସ। ତ ମାଂସରେ ଇନୁ ମସଲା ନାଇଁ ଦିଏଁ, ଆଉ ଏଥିରେ ପେଷ୍ଟ ମାନେ ସବୁ ଦେଇକିରି ମାଂସକେ ତାର୍ ମାନେ ଫ୍ରାଏ କରମି। ତ ମାଂସ ତ ରନ୍ଧା ମୁଇଁ ସବୁଦିନ ଦେଖିଛେଁ, ଲେକିନ୍ ମା ଘରର୍ କେବେ ମାଂସ ରନ୍ଧା ନାଇଁ ଦେଖେ। ତ ଆଜିକା ଆପଣମାନଙ୍କୁ ଟିକେ ମୁଇଁ ଦେଖେଇ ନଉଛେଁ ଭାବୁଛେଁ। ତ ମୁଇଁ ଭିଡ଼ିଓ ଦେଇ ନାଇଁ ପାରବା, କାଏଁ ସଭେ ପସନ୍ଦ ନାଇଁ କରନ୍ କିନି, ସେଥିରେ ଭିଡ଼ିଓଟା ନାଇଁ ଦେବା। ଇନୁ ଟିକେ କିନି ଏଡ଼ିଟିଂ କରିକିରି ଇଟା ଦେଇ ବି ନାଇଁ ହେବାର୍ କି ଭଏସ୍ ଓଭର୍ ଦେଇ ନାଇଁ ପାର। ଆଉ ଇନୁ ନେଟୱାର୍କ ବହୁତ ସେନ୍ତା, ମାନେ ବହୁତ ସ୍ଲୋରେ ପୁରା ନେଟ୍ଟା ଚାଲୁଛେ। ତ ହେଥିରେ ମୁଇଁ ନାଇଁ ଦେବା, ସେନକି ଗଲା ସବୁ ସେୟାର କରମି, ଆପଣମାନେ ସବୁ ଦେଖିବେ। ତ ଦେଖୁନ୍, କିନ୍ତୁ କେତେ ପାଏନ୍ ବାହାରଲାନ। ତ ମାଂସକେ ପୁରା ପାଏନ୍ ପିଆ ହେଇଛେ ବୋଲବେ, ଯେନ୍ତା ପାଏନ୍ ବାହାରୁଛେ ଦେଖୁନ୍। କେତେ ପୁରା ପାଏନ୍। ଆଉ ବାହାରେ ସଭେ କିନି ଗପସପ୍ କରୁଛନ୍। ମା ଘରେ ହେଟା ଗୁଟେ ଭଲ୍ ଲାଗ୍ସି। ବାକି ଗୁଟେ ଜିନିଷ୍ ମତେ ଏଥିରେ ଖରାପ୍ ଲାଗୁଛେ, ଯେନ୍ଟା କି ମୋର୍ ପୁଅ ସାନ୍ଟା ଅର୍ଣ୍ଣବ ନା ଆସିଥିଲା ଯେ କିନି ସେ ଫେର୍ କାନ୍ଦଲା ଆଉ ତାର୍ ବାପା ସାଙ୍ଗେ ଯିମି ବେଲା ସେ ପଲାଲା। ତ ହେଥିରେ ଟିକେ ମନ୍ ଖରାପ୍ ଲାଗୁଛେ, ବାକି କାଁ କରବେ, ନାଇଁ କଲେ ବି ନାଇଁ, ରହେଲେ ବି ନାଇଁ ଚଲ। ତ ଖରା ମାସେ ନାନୀ ହେଇଛେ କି ନାଇଁ, ତ ହେଥିରେ ମୁଇଁ ରହେବାର୍ ଲାଗି ପଲେଇ ଯାଇଛେ। ଗରମ୍ ଲାଗୁଛେ ପୁରା, ଝାଲ୍ ଦେଖୁନ୍ କେତେଟେ ପୁରା ଝାଲ୍ ଦିନ ହଉଛେ। ପୁରା ବହୁତ ଗରମ୍ ଲାଗୁଛେ ଇନ। ଆଉ ଦିନେ ଆପଣମାନଙ୍କୁ ସବୁ ଦେଖାମି, ମୋର୍ ମା ଘରର ଘର୍ ଦୁଆର୍ ସବୁ। ଏଇଟା କିଚେନ୍ ଏ। ତ କିଚେନ୍ କେନ୍ତା ଅଛି ଦେଖୁନ୍, କିଚେନ୍ ଏନ୍ତା ଅଛି। ଆମର୍ କି ତ ରନ୍ଧା ବଢ଼ା କିଛି ନାଇଁ କରବା, ହେଥିରେ କିଛି ସେୟାର ନାଇଁ କରବା, ଗୋଟେ କାଣା କି ଦେଖାମି ବୋଲି ଏକା କିଛି ସେୟାର ନାଇଁ କରବା। ମା ଘରେ ତ ଏମିତି ଖାଲି ବସିଥିବ, କିଛି କାମ୍ ନାଇନ। ତ ଏହା ଜଷ୍ଟ ଚିକେନ୍ ଟିକେ କରିଛେଁ, ଆପଣଙ୍କର ସେୟାର କରିଛେଁ। କେତେ ଗରମ ଦେଖୁନ୍, ପୁରା ଝାଲେ ମୁଇଁ ପୁରା ଭିଜି ଗଲିନ। ଆଉ କାନଟା କେନ୍ତା ଦିଶୁଛେ ଦେଖୁନ୍, ଭଲ୍ ଦିଶୁଛେ। ସେଟା ମୋର୍ ବହୁତ ଟାଇମ୍, ମୋର୍ ଡ୍ରେସ୍ରେ। ତ ପିନ୍ଧି ପକେଇଛେଁ, ମୋର୍ଟା ବଡ଼ ବଡ଼ଟା ବେଲେ ହେଥିରେ ମୁଇଁ ପିନ୍ଧି ରଖିଲି, ଆଉ ଏଟାକେ ପିନ୍ଧି ପକେଇଛେଁ। ତ ଦେଖୁନ୍ ଚିକେନ୍। ଚିକେନ୍ ପିସ୍ ଦେଖୁନ୍। ସେଟା ସବୁ ମରି ମରି ଗଲାନ ବଲୁନ୍ ତ। ଇହାଦେ ଏଥିରେ ପୁରା ସବୁ ଦେଇ ଦେଇକିରି ମୁଇଁ ରାନ୍ଧି ପକାସି। ପିଆଜ ଦେମି ତେଲ, ସବୁ କଟା ହେଇକିରି ପିଆଜ ଦେମି। ତ ଦେଖୁନ୍, ଇହାଦେ ପିଆଜ ଦେମି। ଖାପି ଖାପିକି ଚିକେନଟା ସିଝି ଯାସି ବଲୁନ୍ ତ, ହେଥିଲାଗି ଖାପି ଖାପିକି କରସି। ଆଉ କିନି ଚିକେନଟା ଜଲ୍ଦି ପୁରା ସିଝି ଯାଉଛି, ସିଝି ଯାସି, ମାନେ ପୁରା ସେ ଆମେ ଟୁକେଲ୍ ମାନେ ଯେନ୍ତା ଚିକେନ ବାଇଟଟା ବାଇଟ ଲାଗ୍ସି ମତେ, ହେନ୍ତା ଲାଗ୍ସି। ଆର ବାନ୍ଧି ବାବୁ। ତ ଆର ହେଟା ତ ସେଟା ଗାଧବାରେ ବି ନାଇଁ ଗାଧବା, ତାର ପଛେ ଗାଧବା, ପରେ ଟିକେ ଗାଧବା। ତ ମୁଇଁ ବି ଭାବୁଛି ଚିକେନ୍ ରାନ୍ଧି ସାରା ଗାଧି ପାନି ଆଉ ଶାଢ଼ୀଟା ବି ଚେଞ୍ଜ କରମି। ପିଆଜକେ ବେଶୀ ଭାଜି ହେବାର୍ କେ ନାଇଁ ଦେଇ, ଟିକେ କଞ୍ଚା କଞ୍ଚା ଥିସି। ଏଥିରେ ଅଦା ରସୁଣ ପେଷ୍ଟ ଟିକେ ଦେମି, ଯେନ୍ଟା କି ଇଟା ଦେଖୁନ୍, ଅଦା ରସୁଣର ପେଷ୍ଟ ଇଟା, ତାର ଜିଞ୍ଜର ପେଷ୍ଟ ଲିଖା ହେଇଛେ। ତ ତେହେରୁ ଏଟା ଟିକେ ଭାଜି ହେଲା, ପାତଲଘଣ୍ଟା ଦେମି, ତେହେରୁ ସବୁ ଦେଇକରି ଭାଜି ନେମି। ଏ ପରୀ, ପରୀ। ତ ସର୍ଟ ଭିଡ଼ିଓରେ ଦେଖିଥିବେ ଆମର ପରୀକେ, ମୋର୍ ଭାଞ୍ଜି, ଯେନ୍ଟା କି ବହୁତ କ୍ୟୁଟ୍‌ଟେ କିନି, ସବୁ କଥା ପୁରା କିନି ଏତେ ବଢ଼ିଆ ଜାନସି ଯେ କହୁନ୍ ନା, ପୁରା ମସ୍ତ କଥାବାର୍ତ୍ତା ନିକେ। ତାର ପୁରା କେଥନି ମାନ୍ୟ ପୁରା ସବୁବେଲେ କି ନାନା ନାନା ହଉଛେ। ଆମେ ଦୁହି ନାନୀ ଆଇଛୁ କିନି, ଗୀତା ନାନୀ ଆଉ ମୁଇଁ, ପୁରା ଦୁଇ ବେଲା ସବୁବେଲେ ଖାଲି ମିଶିକିରି ଆମର ସାଥେ ଥିସି ବଲୁନ୍ ତ। ତ ଦେଖୁନ୍, ହେଇଗଲା। ଏବେ ଦେମା ଟମାଟର। ପାତଲଘଣ୍ଟା ବିଲି ହେବା ତକ୍ ଘାଣ୍ଟିମି, ଆଉ ଏଇଟା ବିଲି ଗଲା ତେହେରୁ ବାକି ଗୁଣ୍ଡ ମାନେ ଦେମି। ଇହାଦେ ଯଦି ଏଇଠୁ ଦେଇ ନେଇ ସବୁ ଗୁଣ୍ଡ ପେଷ୍ଟ ମାନେ ଆଉ ପାଉଡର ଗୁଣ୍ଡ ମାନେ ଜଲ୍ଦି ଟିକେ ହେଇଯାଏସି ବେଲେ ମୁଇଁ ପାଉଡର ଗୁଣ୍ଡ ମାନକେ ଟିକେ ପଛେ ଦେସି, କି ସବୁ ହେଇ ସାରସି ବଲୁନ୍ ତ ତେହେରୁ ଏଥି ଦେସି। ତ ଦେଖୁନ୍, ଟମାଟର ବିଲି ହେବା, ଇହାଦେ ଦେମା, ଖାପି କରି ଟିକେ ରଖି ପକାମି। 5-10 ମିନିଟ୍ ଛାଡ଼ି ନେମା, ଫେର୍ ପଛେ ଅଡ଼େଇକି ଦେଖମି। ତ ଫ୍ରେଣ୍ଡ ଦେଖୁନ୍, ମୋର୍ ରନ୍ଧା ବଢ଼ା ସବୁ ସରି ଯାଇଥିଲାନ। ଏଇଟା ଦେଖୁନ୍, ଖାନା ପିନା କରବାର୍ ଲାଗି ରେଡ଼ି ହେଇଗଲା। ତ ଏଇଟା ଦେଖୁନ୍ ଚିକେନ୍ କଷା ଯେନ୍ଟା କି, ଆଉ ଇଆଡ଼େ ଅଛେ ପାତଲଘଣ୍ଟା ପୁଡ଼େଇକରି ନେଇକେ ଯେନ୍ ଚଟକିଛେ ନେଇକେ, ବହୁତ ଟେଷ୍ଟ ଲାଗ୍ସି ଏଇଟା। ଆଉ ଏଇଟା ଥିଲା ପଖାଲ ଭାତ, ଆଉ କାଁ କାଣା କହିଥିଲେ, ବାକି ମୁଇଁ ନାଇଁ ଖାଇବେଲି। ଆଉ ଆରବ ଦେଖୁନ୍, ନୁନ୍ ମିର୍ଚା ଚିଟକା ଦେଖିକିରି ସେ ପଲେଇ ଆଲାନ ଖାଇବାର୍ ଲାଗି। ତ ଇହାଦେ ଖାଇମୁ ଦୁହି ମା ପୁଅ, ବାକି ସଭେ ବି ଖାଉଛନ୍ ଯେ କିନି ମୁଇଁ ଭିଡ଼ିଓ କାହାକେ ନାଇଁ କରି ବଲୁନ୍ ତ, ଆଉ କିଏ ଭିଡ଼ିଓରେ ନା ଆସେ ବେଲେ ତ ମୁଇଁ ଜବରଦସ୍ତ କାହାକେ ଭିଡ଼ିଓରେ ନା ଆନେ। ତ କାହାକେ ପସନ୍ଦ ନାଇଁ ଲାଗେ, କାହାକେ ଭଲ୍ ନାଇଁ ଲାଗେ, ହେଥିଲାଗି ମୁଇଁ ଭିଡ଼ିଓ ଟିକେ ନାଇଁ କରେ ବଲୁନ୍ ତ। ତେ ଯେ କହେମି ବେଲେ କରସି, ଆଉ ମତେ ଟିକେ ମୋର୍ ବାପାକେ ଡର୍ ଲାଗ୍ସି କିନି, କାଁ କାଁ ବୋଲବି ବେଲେ ଡରି ମରସି ବି, ହେଥିଲାଗି କିଛି ନାଇଁ କହେବାର୍ ଇହାଦେ କାହାକେ। ତ ଆପଣମାନଙ୍କର ଟିକେ ସପୋର୍ଟ କରୁନ୍ ପ୍ଲିଜ୍, ଆଉ ତାହେଲେ ସମକୁ ମୁଇଁ କହେମି ଯେ ଭିଡ଼ିଓ ଟିକେ ବନାସି, ଆଉ ଇଥିର୍ ଲାଗି ଭିଡ଼ିଓ ବନାସି, ସୋ ନାଇଁ ବନାବାର୍ ବୋଲି କହିପାରମି, ବାକି ସପୋର୍ଟ ଟିକେ କରୁନ୍ ମତେ। ତ ଆପଣମାନଙ୍କୁ ଭଲ୍ ପାଇବାର୍ ମତେ ଦରକାର ଫ୍ରେଣ୍ଡ, ଟିକେ ମତେ ଭଲ୍ ପାଇବାର୍ ଦଉନ୍। ତ ଆପଣମାନଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଆଜିରଟା କମେଣ୍ଟରେ କହେବେ, ଆଉ ଯଦି ଭଲ୍ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରା ଟିକେ ସେୟାର କରିନେବେ, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସହ ଟିକେ ବି ସେୟାର କରିନେବେ। ତ ଇନୁ ଏକା ମୁଇଁ ଫ୍ରେଣ୍ଡ ବ୍ଲଗ୍‌ଟାକେ ଏଣ୍ଡ କରମି, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.